ଆରମ୍ଭରୁ ବ୍ଲଗ୍ ଷ୍ଟାର୍ଟ କର। ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜି ବ୍ଲଗ୍ ଷ୍ଟାର୍ଟ କର୍ମା। ସକାଲ ସକାଲ ଘରର ପୂଜା ପାଠ ସବୁ ସଲାନ, ଆଉ ବାବୁର ବ୍ରେକଫାଷ୍ଟ ତିଆରି କରିଛେଁ, ରୁଟି ନେଇକରି ଯିବା, ଆଉ ଚୁଡ଼ା ଉପମା ବନାମି ଯେ ବ୍ରେକଫାଷ୍ଟ ହେବା ଆମର। ଏକ୍ଚୁଆଲି ଆମେ ଆଉ ପିଆଜ ଲେସୁନ କିଛି ଉଷୁନା ଜିନିଷ୍ ନାଇଁ ଖାଉ, ସବୁ ଅରୁଆ ଜିନିଷ୍ ଖାଏମୁ। ଜୀବନ ଯାକର ଲାଗି। ମାସେକ ଲାଗି, ଶ୍ରାବଣ ମାସଟେ। ବେଲେ ଠିକ୍ ଅଛି। ଆଉ ପୂଜା ବି ସଲାନ। ଯା ଦେଖେଇଦେବୁ ପୂଜା, ଦୀପ ଜଲୁଥିଲା। ନେଇ ଯାଅ ରୂପା। ବନିଗଲା। ମୁଇଁ ହଲ୍ଦି ଦେବାର ପାସରି ଗଲି, ବାକି ବିନା ହଲ୍ଦିରେ ବି ବନାସନ୍। ତ ଚୁଡ଼ା ଉପମା ତ ବନିଗଲା। କେତେ ଅତକା ବାସନ ମା ଲଟକା କରମି ବୋଲିକରି ପ୍ରେସର କୁକରରେ ବନେଇଛେଁ। ଆଉ ଅଟା ଚିଟକି କରି ରଖିଛେଁ ଖାଲି ବାବୁର ଲାଗି। ଆଉ ଏଟା ତରକାରୀ ଗରମ ହଉଛି। ଆଉ ବାବୁକେ ବାଢ଼ି ଦଉଁ। ବାଥନିଲା ବେଲେ ମହା ମୁସ୍କିଲ ହେଇଯିବା, ଧୂପ୍ ଦିଶୁଛେ ବୋଲିକରି। ଭଲ୍ ଦିଶୁଛେ ବାକି। ବ୍ରେକଫାଷ୍ଟ ରେଡ଼ି। ନେଇଦେମା, ବହୁତ ଗରମ ଅଛି ବୋ। ମନୁ, ଏ ଦେ, ଗରମ ଅଛି, ଜଲଦି ଧର। ମୋର୍ ହାତ ପୁଡ଼ଲା। ତଲେ ନି ଥିବା ଲଗେ। କାଁ ହେଲା? ହଁ, ମୁଇଁ ପକେଇଦେଲେ। ରେଡ଼ି। ତଲେ ଥୁ ଆର୍ ଖା। ଆଉ ସମସ୍ତଙ୍କୁ ହାଏ ନି କରି। ହାଏ କର। ଖା, ବସ୍। ଖାଉଛେ। ଏବେ ବାବୁର ଲଞ୍ଚ ତିଆର କର୍ମା, ରୁଟି, ପରଠା। କି ହେଇଛି? ବହି ପତର ବି ନି ବାହାରି ବାତଲ ଯେ। ଫୋନ ଦେଖା ଚାଲିଛେ ତୋର। ବହି ପତର ବାହାରୁ। ରେଡ଼ି ହ। ବାଦଲ ପୁରା। ଆର୍ ଆମର ଇନର ଜୋର ଆଏଲାନ ପାଏନ୍। ପାଏନ୍ ଆଏଲାନ ଜୋର। ଭାଙ୍ଗିଦେଲା। ଆମର ବାବୁ ଚୌକି ଭାଙ୍ଗିଦେଲା। କେନ୍ତା? ବସିଦେଲେ ବି ଚୌକି ଭାଙ୍ଗି ଦଉଛେ ବାବୁ। ହଁ। ଟିଫିନ୍ ଧର, ପାଏନ୍ ବୋତଲ ଧରଲୁ? ହେ, ପାମ୍ପୋଜ ନି ମାର। ଧୁଇଲ ହେଇଯିବା। ହେଲା କେଁ? ଯ ତଲେ ଜୁଗିଥିବ, ଯ। ବାଏ, ମନୁ, ବାଏ। ବାଏ କର ମତେ। ଫିର୍ ଫିରଲ କାଁ ହେଲା ଯେ? ଘରକେ ଆସଲା ବେଲକେ କିଏ ବାଏ ବୋଲସି ବୋ? ଧର ରେନିକୋଟ୍। ରେନିକୋଟ୍ ଧର ତମେ, ହେ ତ ଛନେ କର ଲୋକ୍, ତମେ ତ ବୁଲବ ପରା, ବୁଲବ ପୁରା ଟୋଟାଲ। ନେବ? କଣ କରବ? ଲାଷ୍ଟ ଚୁଡ଼ା ଉପମା ଆଉ ଚାହା। ଚୁଡ଼ା ଉପମା ଆଉ ଚାହା ଆମର ବ୍ରେକଫାଷ୍ଟ ଆଜିର। ଚୁଡ଼ାରେ ଆକ୍ଚୁଆଲି ନା ହଲ୍ଦି ଦେବାର ପାସରି ଦେନି। ଫିର୍ ବି ଭଲ। ମାନେ ଲଞ୍ଚର ତିଆରି ଷ୍ଟାର୍ଟ କରିଦେନିନ। ଦାଏଲ୍ ହେଇ ସାରିଲାନ, ଆଜି ଚନା ଦାଏଲ୍ ରାନ୍ଧିଛେଁ ବିନା ପିଆଜ ଲେସୁନ। ଆଉ ଏଇଟା ଜହ୍ନି ରାନ୍ଧମି, ଜହ୍ନି କାଟିଛେଁ, ଖାଲି ଜହ୍ନିକେ ରାନ୍ଧମି। କଡି ମିଶାମି ବୋଲିଥିନି, ବାକି କାଲିକା କଡି ମିଶାମି। ଆଉ ବେସର ବାଟିଛେଁ, ଆଉ ଏଇଟା ଗୁରସ୍ ଅଛି, ବେସର ବାଟିଛେଁ, ଗୁରସ୍ ଅଛି, ଏଇଟା ପକେଇ କରି ରାନ୍ଧମା। କାଣା ହେଇଛେ? ଭାତ। ଭାତ, ଲେମ୍ବୁ, ଲେମ୍ବୁ, ତେଲ୍, ଜହ୍ନି ତରକାରୀ। ଭଲ୍ ଲାଗୁଛେ? ଅରୁଆ ଭାତ କେନ୍ତା ଲାଗୁଛେ? ଏକ ନମ୍ବର। ସାତ୍ୱିକ ହେଇଯାଅ, ସାତ୍ୱିକ। ଧୁରୁ ଅଛେ ଯେ ତମେ ପୁରା ନି ଆଏବାର୍। ସବୁଦିନ ଏନ୍ତା ଅରୁଆ ଖାଉନୁ। ଅରୁଆ ଖାଇଲେ କାଣା, ମନ୍ ନିର୍ମଲ୍ ନି ଥିଲେ ଯେତେ ଅରୁଆ ଖାଇଲେ କାଣାଟେ ହେବା? ମୋର୍ ମନ୍ ନିର୍ମଲ୍। ହେଲା। ବାବୁ କହେଲା, ପକଡ଼ି ହେଲେ ଯେ ଚଲେବି, ପକଡ଼ି ହେଲେ ଯେ ଚଲେବି, ବେଲା ତ। ଶାଗ୍ ନାଇଁ ଅଛି। ଶାଗ୍ ମିଶେଇ ଦେ କି? କେନ୍ କେନ୍ ଶାଗ୍ ମିଶେଇ? ଘିନି ଆଣ ତ। ହେନ୍ତା ଜିନିଷ୍ ସାଙ୍ଗେ ସାଙ୍ଗେ ମିଲସି କେଁ? ନି ମିଲେ। ତୁନ୍ ଶାଗ୍ ବାଲା ନା ମିଲବା। ତୁନ୍ ଶାଗ୍ ସକାଲୁ ମିଲବା। ସକାଲୁ ଲୋକ୍ ଶାଗ୍ ଘିନି କରି ଖାଇବେ। ଡିନର ରେଡ଼ି, ରୁଟି ଆଉ ତରକାରୀ। ଆପଣ କିଛି କହେବାକେ ଚାହୁଁଛନ୍? ଆପଣଙ୍କର ମାଇଣ୍ଡରେ କିଛି ଅଛେ? ନାଇଁ। ହଁ। ଆର୍ ଆପଣଙ୍କର ମାଇଣ୍ଡରେ କିଛି ଅଛେ? ମୋ ଫୋନ୍, ମୋବାଇଲ ବାଲା କିଛି ନାଇଁ ନ? କିଛି ବି ନାଇଁ ନ? ମୁଇଁ ଖାଲି ଜୁଏ କେନ୍ତା ଭିଡିଓ ଟିକେ ବନ୍ଦ ହେବା, ମୁଇଁ ଖାଇ ବସମୁ। ଭିଡିଓ ଚଲତେ କରି ଖାଇଲେ ହେଲେ କାଣା ଅଛେ? ଦୁଇଟା ମିର୍ଚା କାଁ ହେଲା ନେଇଛୁ? କାରଣ ମତେ ଜହ ମିର୍ଚା ଭଲ୍ ଲାଗ୍ସି। ଫ୍ରେଣ୍ଡ ମାନେ, ଗରମ ଗରମ ତରକାରୀରେ ହାତକେ ବୁଥି ଦେଲେ। ଆର୍ ତାକରଟା ନିଜେ ଏଇଟା କରିଛନ୍, ମତେ ଚିପକେଇ ନି କରାବୁ ବୋଲଛନ୍। ମୋର୍ ଥି ଥୋଡ଼ି ନା ତମରଟା ପୁଡ଼ିଛେ, ତମର ଥି ପୁଡ଼ିଛେ। ତ ଖାଇବାର ଚାଲିଛେ, ତ ରାତି ହେଲାନ, ଏବେ ଖାଇ ସାରିଲା ପରେ ତ ସମସ୍ତେ ଶୁଇମୁ। ତ ଆଜି ବ୍ଲଗ୍ କେନେ ଏଣ୍ଡ କରୁଛେଁ। ଭଲ୍ ଲାଗଲା ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ। ମନା, ବାଏ, ତମେ ବାଏ କହ। ବାଏ। ମନୁ, ବାଏ କହ। ବାଏ।